ଆଜି ସକାଲୁ ସକାଲୁ ଇଟଲି ଚଣା ତରକାରୀ ଖାଇକରି ଦିନଟା ପୁରା ମସ୍ତ ହେଇଗଲା ବ୍ରେକଫାଷ୍ଟ। ତାପରେ ଦେଖ, ପାଏନ୍ ଦେଲା କି ଆମର ଆଦ୍ୟା ମାମା କେନ୍ତା ପାଏନ୍ ଛିନୁଛେ। ତ ମୋର୍ ଦିଦି ପାଏନ୍ ଛିନୁଛେ ବୋଲି ତାର୍ ଭାଇ ବି ବାଲ୍ଟିଟେ ଧରିକରି କେନ୍ତା ତାହାକେ ହେଲ୍ପ କରବାର୍ ଲାଗି ଯାଉଛେ ଦେଖୁନ୍। ଇ ବି ପାଏନ୍ ଛିନି ଲାଗମି ବୋଲଛେ। ତାରପରେ ଆଜିର ମୌସମ ତ ଟିକେ ବାଦଲିଆ ପାଗ କରିଛେ, ବାଦଲ ବି ହଉଛେ। ବାଦଲ କଲା ବେଲକେ ତାପରେ ଟାଇମ୍ ତ ହେଇଯାଇଥିଲା, ତ ଖାଇଦେସୁଁ ବୋଇଲୁ। ତାପରେ ଆମର୍ ବେଲାର୍ ଭାତ୍ ତୁନ୍ ସବୁ ଖାଇ ସାରିଲା ପରେ ତାପରେ କେନ୍ତା ମେଘ ଟିକେ ଢାପି ଆନଲାନ ଦେଖୁନ୍। ତାରପରେ ବର୍ଷା ବି ହେସି, ବେଶୀ ବର୍ଷା ନି ହେଇ, ଜଷ୍ଟ ଭୁରି ଭୁରି ହେନ୍ତା କରିଦେସି। ମୋର୍ ଭିଡିଓଟି ଭଲ୍ ଲାଗ୍ବା ବୋଲେ ଲାଇକ୍ କରିଦେବେ, କମେଣ୍ଟ, ସେୟାର କରିଦେବେ, ସବସ୍କ୍ରାଇବ୍ କରବାର୍ କେ ନି ଭୁଲବେ। ତାରପରେ ଦେଖ, ଆଜି ଟିକେ ବାଦଲ ପାଗକେ ଦେଖିକରି ଟିକେ ପୋଡ଼ାଲା ପିଠା ଖାବାର୍ ଲାଗି ଇଚ୍ଛା ଲାଗଲା, ତ ଟିକେ ବେଟର୍ ଥିଲା, ତ ସେଥିରେ ଟିକେ ନୁନ୍ ଦେଇକରି, ତାପରେ ସେଥିରେ ଟିକେ ଗୁଡ଼୍ ଦେଇକରି ତାରପରେ ଚଟନି ଘାଟି ଦେସୁଁ। ଇଟା କାଜୁ କିସମିସ୍ ବି ଦେଇଥିଲି, ତାରପରେ ଇଲାଚି ଲବଙ୍ଗ ବି ଦେଇଥିଲି। ତାରପରେ ଦେଖୁନ୍, ଚଟନି ଘାଟଲା ପରେ ତାରପରେ ଏନ୍ତା ହେଇଗଲେ କଡ଼େଇଥି ଟିକେ ଘି ଆଉ ତେଲ୍ ମିକ୍ସ କରିକରି ଦେଇ ଦେଇଛେଁ। ତାର ଉପରେ ଚଟନିକେ ଦେଇକରି ତାରପରେ କଭର କରିଦେମା। କଭର ଅଧା ଘଣ୍ଟା ହେଲା ପରେ ନେକ୍ସଟ ଟାଇମ୍ ଲାଲ୍ ହେଲା ପରେ ଦେଖ କେନ୍ତା ମସ୍ତ ଦିଶୁଛେ।